ହଁ, ଫୋନ୍ ଟିକେ ରିସିଭ୍ ନାଇଁ କରି ପାରନି ଯେ କାଁ ହେଲା? ମୁଇଁ କାଁ କରୁଥିନି ତମେ ଜାନିଛ? ଆମର୍ ଘରର୍ ଲୋକ୍ ମତେ ଛେଲ୍ ଚରେଇ ପଠେଇଥିଲେ। ତମେ ଏକଥା ବୁଝୁଛ? ମୁଇଁ କେତେ ଦୁଃଖେ ଖରାରେ ଛେଲ୍ ଚରେଇ ଯାଇଥିନି ଯେ। ଆଘ ମୋର୍ ଫୋନ୍ କରି କେତେ ଥର କଲ୍ କରୁଛ ଯେ, ଯ ଘରକେ ଯ, କିଏ କିଏ ଦେଖୁଥିବେ, ତମେ ଆମେ କଥା ହଉଛୁ। ଇ ଗୋ, ସେ ମଙ୍ଗଲୁର କୁନି ହଟା ହେତନି କଥା ଲାଗୁଛେ, ଦେଖ ତ। ରେ ହୋଇ, ସେ ମୋଟୁନେ କଥା ଲାଗୁଛେ ରେ, ମୁଇଁ ଦେଖିଲି ନା। ସେ ମଙ୍ଗଲୁକେ କଲ କଲ କହିଦେମା, ଯାଉଁ, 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 ହେଆଡ଼େ ଯିମା ଯାଉଁ। ଏ କେ ରେ, ମୋର୍ ବିନା ପରମିଶନରେ ମୋର୍ ଘରକେ ପଶି ଆଉଛ ଯେ, କାଣା? ଏ ଦାଦା, ମୋର୍ ବୋହୁ ହେନେ କାହେନେ କଥା ଲାଗୁଛେ, ମୁଇଁ ଦେଖିଛନ୍ ପରେ। କାଁ କହୁଛୁ ରେ? ତୋର୍ ବୋହୁ ତ ଏଭେ ପାନ୍ ଆନି ଯାଇଛନ୍, ତୁଇ କେନେ ଦେଖିଛୁ କହ? ଏ ବୋ, ଏଭେ ଦେଖିକରି ଆସୁଛୁଁ, ଏ ବୋ, ଏଭେ ତ ଦେଖିକରି ଆଉଛୁଁ। ଯା, ଦେଖିବୁ ଯା, କେନେ ଅଛେ ଯେ ଯା। ଏଁ, ତୁମେ ସତ୍ କହୁଛ ତ ଭାଇ ମାନେ? ଯଦି ମିଛ୍ କହୁଛ ନାଇଁ କାଁ, ମୁଇଁ ଯେନ୍ ଚଉକିରେ ନାଇଁ ବସିଛେଁ କାଁ, ହେ ଚଉକିରେ ଦୁହେକୁ ବସାମି ଆର୍ ନାଇଁ କାଁ, ତୁମ ନଟ୍ ଟାଇଟ୍ କରିନେମି ପୁରା। ପୁରା ସବୁଦିନ ଲାଗି ନାଇଁ କାଁ ବସିଥିବ। ଏ ଚନ୍ଦ୍ରମା ଝମଝମା, କାହିଁ ଯାଇଥିଲେ ମ୍ୟାଡମ୍? ପାନ୍ ଆନି ଯାଇଥିଲେ ନା ପଡ଼ା ବୁଲି ଯାଇଥିଲେ ରେ? ମତେ କହୁନ୍ ତ ମ୍ୟାଡମ୍। କାଣା ହେଉଲୁ ରେ, ମତେ ସବୁ ନାଇଁ ଜାନେ ବୋଲଛୁ କାଁ? ତୋର୍ କଥା ସବୁ ଜାନଲି ନ। ହେ ମୋଟୁ ନେ ତୁଇ କାଁ ବୋଲି କଥା ଲାଗୁଥିଲୁ ମତେ କହ ତ, ମୁଇଁ ନାଇଁ ଜାନେ ବୋଲଛୁ କାଁ? ସବୁ ତୋର୍ କଥା ଜାନିଛେଁ। ଓଏ, କିଏ କହେଲା ଗୋ? ତମେ କାଏଁଯେ ମତେ ଏନ୍ତା କହୁଛ? କିଏ କହେଲା ବୋଲଛୁ ରେ, ନାକ କାନ୍ଦି ନାଗରମଣି, ଝାଡ଼ା ଗଲା ଯେ ଛୁଚବାର୍ ନାଇଁ। ବେଶୀ କଥା କହୁଛେ, ମୋଟୁ ନେ କଥା ନାଇଁ ଲାଗୁଥାଏ, ମୁଇଁ ନାଇଁ ଦେଖି, ସବୁ ଦେଖିଛେଁ ମୁଇଁ ହେଲା। ଓଏ ଗୋ ହୋ, କିଏ କିଏ ରେ ମୋର୍ ମାହାଜିକେ ଶସ୍ତା ପଡ଼ିଛେ, ମୋର୍ ମାହାଜିକେ ତୁମେ ଲାଇନ୍ ମାରବ ନାଇଁ? ମାର, ମାର, କେତେ ମାରୁଛ ଯେ ମାର। ବାକି ଲାଇନ୍ ମରା ଛାଡ଼ିକରି ନା, ମୋର୍ ମାହାଜିକେ ତୁମେ ଯେତେ ପଇସା ମାରୁଛ ମାର, ମୁଇଁ ମୁଲ୍ହେ ମୁଲ୍ହେ କିଛୁ ନାଇଁ କରେ। ତମର୍ କନିଆ ମାନକର୍ କସମ୍ ଖାଉଛେଁ ହୋ।